Hello guys, welcome back to the another video. ତ ତମେ ବି ଯଦି ବ୍ଲଗର ୟା ଫିର୍ ତମେ ବି ଯଦି ଗୁଟେ ଟିକଟକର, ତ ତମକେ ବି ଯଦି ଇନ୍ତା ଟାଇପ୍‌ର ଭିଡ଼ିଓ ବନାବାର ଅଛେ, बस, बस। आजा, तुझे आसमान में ले चलूं, चांद को उसकी औकात दिखाने। मेरी महबूबा। ତ ତମେ ବରାବର ଠିକ୍ ଭିଡ଼ିଓରେ ତାନେ କ୍ଲିକ୍ କରିଯ। ତ ମୁଇଁ ଆଜି ତମକେ ବତାମି ତାନେ VN ଆପ୍ସରେ ତାନେ କେନ୍ତି କରି ତାନେ ଭିଡ଼ିଓ ଏଡ଼ିଟିଂ କରବ। ତ ବହୁତ୍ ତାନେ ଫିଚର୍ସ ଅଛେ, ତାନେ ମସ୍ତ ମସ୍ତ ତାନେ ଇଫେକ୍ଟ ବି ମାନେ ଆଏସି। ଆଉ ପୁରାପୁରି ଫ୍ରି ବି ଅଛେ ଆର୍ ତାନେ ବିନା ୱାଟରମାର୍କ ବାଲା। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଗାଇସ୍, ପହଲା ତ ତମକେ VN ଆପ୍ସକେ ଯିବାର୍‌କେ ପଡ଼ବା ହେଲା। ତ VN apps ତାମାନେ ତମେ ପ୍ଲେ ଷ୍ଟୋର୍ ନ ଡାଉନଲୋଡ଼ ମାରିପାର କି ତାମାନେ ଆପଲ୍ ଷ୍ଟୋର୍ ନ ବି ଡାଉନଲୋଡ଼ ମାରିପାର, ଦୁହିନ ତାନେ ଫ୍ରି ଅଛେ। ତ ପହଲା ଆପ୍ସକେ ଓପନ୍ କର୍ମା। ଓପନ୍ କରି ସାରିଲା ପରେ ତାପରେ ଦେଖୁଥିବ, ମୁଇଁ କେତେ ତାନେ ମୋର୍ ଭିଡ଼ିଓ ସବୁ, ଯେତେ ବି ତାନେ ମୁଇଁ ଭିଡ଼ିଓ ବନାସି ୟୁଟ୍ୟୁବ୍‌ର, ସବୁ ଭିଡ଼ିଓ ତାମାନେ ଇ ଆପ୍ସରେ ତାମାନେ ଏଡ଼ିଟ୍ କରିସି ହେଲା। ଇନ ତାମାନେ ଦେଖିପାରୁଥିବ, ତାନେ ଯେତେ ଇଟା ୱାର୍କ ତାନେ ତମେ ଯେତେ କରିଥିବ ବି ନାଇଁ, ସବୁ ତାନେ ବତାବା। ଆଉ ତମକେ ଯଦି ନୂଆ ଭିଡ଼ିଓ ବନାବାର ଅଛେ ତ କେନ୍ତେ ବନାବାର ଅଛେ, ମୁଇଁ ତମକେ ପୁରା ଦେଖୁଛେଁ। ଦେଖ, ଇନ ଅଛେ ପ୍ଲସ୍ ଆଇକନ୍। ଦେଖ, ପ୍ଲସ୍ ଆଇକନ୍‌କେ ଜାଁକବ। ପ୍ଲସ୍ ଆଇକନ୍‌କେ କ୍ଲିକ୍ କରି ସାରିଲା ପରେ ଟିକେ ଟାଇମ୍ ଲାଗୁଛେ। ତ ଦେଖ, ପଲେଇ ଆଇଲା ଫାଇନାଲି। ନ୍ୟୁ ପ୍ରୋଜେକ୍ଟ ଦେଖୁଛେ, ତ ନ୍ୟୁ ପ୍ରୋଜେକ୍ଟକେ କ୍ଲିକ୍ କରବ। ନ୍ୟୁ ପ୍ରୋଜେକ୍ଟ ତାନେ କ୍ଲିକ୍ କରି ସାରିଲା ପରେ ତାପରେ ତମର ଯେତେ ବି ତାନେ ଭିଡ଼ିଓ ଅଛେ ୟା ଫଟୋ ଅଛେ, ସବୁ ତାନେ ସବୁ ତାନେ ପଲେଇ ଆଇବା ହେଲା। ଇନ ଶୋ କରବା, ଦେଖୁଥ। ତାନେ ଦେଖି ପାରୁଥିବ, ଇନ ପଲେଇ ଆଇଲା ସବୁ। ଇନ ତାନେ ଅଲ୍‌କେ ଜାଁକବ ବେଲେ ସବୁ ଅଲ୍ ଫଟୋ ଫୁଟା ସବୁ ଆଇବା। ତମର ଯଦି ଭିଡ଼ିଓ ନିକେ ଯିବାର ଅଛେ, ଭିଡ଼ିଓ ସବୁ ଆଇବା ହେଲା। ଆଉ ଇନ ତାମାନେ ଆର୍ ସାଇଡ଼୍‌ରେ ଦେଖ, ସବଟାଇଟଲ୍‌ର ତାନେ ଅପସନ୍ ବି ଅଛେ। ତାନେ ଇନ ତମେ ଯଦି ତାର୍ ସବଟାଇଟଲ୍ ବି ତାନେ ଦେବାର ଅଛେ ବେଲେ ଆରାମସେ ଦେଇପାରବ। ତ ଚାଲ, ମୁଇଁ ତମକେ ଗୁଟେ ଭିଡ଼ିଓଟେ ଏଡ଼ିଟ୍ କରିକି ଦେଖୁଛେଁ ହେଲା। ତ ଯେନ୍ସି ବି ଗୁଟେ ଭିଡ଼ିଓ ନେଇଯାଉଁ, ଇଟା ଗୁଟେ ନେଇଯାଉଁ ହେଲା, ଯେନ୍ତା କି ଭିଡ଼ିଓଟା ମୁଇଁ ନେଇଗଲି, ଯେନ୍ତା କି ଦେଖ, Hello guys, welcome back to the ଯେନ୍ତା କି ତାନେ ଗାଇସ୍ ଦେଖିପାରୁଥିବ, ଇନ ତାନେ ଏ ଦେଖ, ଇନ ଯେନ୍ ତାମାନେ ସାଉଣ୍ଡର ଗ୍ରାକ୍ସ ବି ଅଛେ। ତାନେ ତମକେ ଯେନ୍ ପାର୍ଟ ତାନେ କାଟବାର ଅଛେ କିନି, ଇନ କଟ୍ ମାରବ, ଇଟା ଡିଲିଟ୍ କରବ ହେଲା। ତ ଇନ୍ତା ତାମାନେ ବହୁତ ତାନେ ଇଜି ଏ ଇଟା। ଆଉ ଇନ ତାମାନେ ଦେଖିପାରୁଥିବ, ଇନ ତମେ ଫିଲ୍ଟର ବି ଯଦି ଲଗାମି ବୋଲୁଛ, କେନ୍ କେନ୍ ଟାଇପ୍‌ର, ତାନେ ସବୁ ଟାଇପ୍‌ର ତାନେ ଫିଲ୍ଟର ବି ଅଛେ। ଏତ୍କି ହେଇଗଲା। ତାପରେ ଦେଖ, ଇନ ସାଉଣ୍ଡ ଇଫେକ୍ଟ ଯଦି ତମେ ବି ଲଗାବାର ଅଛେ, ତ ବହୁତ୍ ତାନେ ଇନ ସାଉଣ୍ଡ ଇଫେକ୍ଟ ବି ଅଛେ, ଯେନ୍ତା କି ରୁହ, ମୁଇଁ ତମକେ ଇଟା ଲଗେଇକରି ଦେଖଉଛେଁ ହେଲା। ତ ଦେଖିପାରୁଥିବ ଇଟା। ଦେଖ। ତ ଏନ୍ତା ତାନେ ତମର ତାନେ ଯେନ୍ଟା ତାନେ ତମକେ ଭଲ୍ ଲାଗୁଛେ, ସେଟା ଲଗେଇ ପାର ତମେ। ଆଉ ତ ଗାଇସ୍, ଆଉ ଗୁଟେ ତାମାନେ ଇ ତାନେ VN ଆପ୍ସରେ ତାମାନେ ଆଉ ଗୁଟେ ମୁଇଁ ତମକେ ପ୍ଲସ୍ ପଏଣ୍ଟ ବତଉଛେଁ। ଦେଖ, ତମେ ଯଦି ତାନେ ଇଟା ଗୁଟେ ଭିଡ଼ିଓ ଅଛେ ହେଲା, ତ ଇଟାକେ ଯଦି ତମେ ଇନ କାଟବ ହେଲା, ଇନ କାଟଲ ବେଲେ ତାନେ ତମେ ଇନ ତାନେ ଇଫେକ୍ଟ ମାନେ ଏଡ୍ କରିପାରବ ହେଲା। ଯେନ୍ତା କି ଦେଖ, ମୁଇଁ ଇହାଦେ କିନି ବ୍ଲାକ୍ କଲର୍‌ର ଇଫେକ୍ଟ ତାନେ ଲଗାମି, ତ କେନ୍ତା ଦିଶବା ଦେଖୁ ତ। ହ୍ୱାଇଟ୍‌ଟା ଲଗାମି। ତ ତାମାନେ ବହୁତ ତାମାନେ ତମେ ଇଫେକ୍ଟ ବି ଲଗେଇ ପାରବ ତାନେ, ତ ବହୁତ ଇଜି ଏ। ଆଉ ତାପରେ ଦେଖ, ଇନ ଯଦି ତମକେ କେନ୍ ସାଉଣ୍ଡଟେ ଏଡ୍ କରବାର ଥିଲା କି ତାନେ ତମର ଭଏସ୍ ଓଭର ବି ଦେବାର କଥା, ତାନେ ବହୁତଟି ୟୁଟ୍ୟୁବର ତାନେ ଭଏସ୍ ଓଭର ବି ଦେସନ୍। ତ ତମକେ ତାନେ ମୁଇଁ ଦେଖଉଛେଁ ଇଟା, ସାଉଣ୍ଡ ବାଲା ପହଲା ଦେଖଉଛେଁ ହେଲା। ତ ସାଉଣ୍ଡ ଯେନ୍ ଦେବ, ଇନ ଅଛେ, ଦେଖ, ତମକେ ଯଦି ତମର ନିଜରଟା ବି ଦେବାର ଅଛେ ବେଲେ ଦେଇପାରବ। ଇନ ଯେନ୍ତା କି ଦେଖ, ମୋରଟା ଇଟା ଗୁଟେ ଦଉଛେଁ, ଏ ଦେଖ। ଦେଖିପାରଲ? ଆଉ ତାମାନେ ଇଟାକେ ତମେ ଆର୍ ଇଜିରେ ତାମାନେ ଡିଲିଟ୍ ବି କରିପାରବ ହେଲା। ତ ଇନ ଦେଖ, ଇନକେ ଟଚ୍ କଲ, ଅପସନ୍ ବାହାରଲା ଡିଲିଟ୍‌ର, ତ ଡିଲିଟ୍ ହେଲା, ଏତ୍କି ହେଇଗଲା। ତାପରେ ଇନ ତାମାନେ ତମେ ହେଡ଼ଲାଇନ୍ ଦେମି ବେଲେ ବି ତାନେ ଆରାମସେ ଦେଇପାରବ। ଇନ ହେଡ଼ଲାଇନ୍ ଇନକେ ଜାନବ, ତାପରେ ହେଡ଼ଲାଇନ୍ ଆଇବା ଇଟା। ତାପରେ ତମକେ ଇନ ଜାଣା ଲେଖବାର, ଯେନ୍ତା କି ମୁଇଁ ଇନ ଲେଖ୍ମି, ବରଗଡ଼ ଲେଖିଦେମି ହେଲା, ବରଗଡ଼ ଲେଖିଦେଲି। ତାପରେ ତମେ ଯଦି ଇଟାକେ ଇନକେ ବି ଦେମି ବେଲେ ହେବା, ଇନକେ ବି ଦେମି ବେଲେ, ତାନେ ତମେ ଯେନ୍‌କେ ଦେମି ବେଲେ ହେନ୍‌କେ ହେବା ହେଲା। ଆର୍ ତମର ତାନେ ଇଟା ଯେତେ ତାମାନେ ଟାଇମ୍ ତକ୍ କରମି ବେଲେ ବି ଆରାମସେ କରିପାରବ। ତ ବହୁତ ଇଜି ଏ। ତାନେ ବହୁତ, ବହୁତ, ବହୁତ ସହଜ ଏ। ଆଉ ତମକେ ଯଦି ଇ ଭିଡ଼ିଓ ଉପରେ ତାମାନେ ଗୁଟେ ଭିଡ଼ିଓଟେ ଦେଖାବାର ଅଛେ ଝଣିକେ, ତ ତାନେ ସେଟା ବି ତାନେ ଦେଖ ହେବା ତାର ଇ ଦେଖ, ଇନକେ ଜାକବ, ଇନେ ତାମାନେ ଭିଡିଓ ଅଛେ ହେଲା, ଭିଡିଓ ଆଉ ତାନେ ଫଟୋର ଅପସନ୍ ଅଛେ। ତ ଯେନ୍ତା କି ତମେ ଇଟା ଦେଖ ହେଲା, ଇଟା ଦେଖ। हम आ गए हैं लौंडी भाई के घर पे। बैल बजाते हैं, मुझे बजाते हैं। ତ ଗାଇସ୍, ତାମାନେ ବହୁତ ମାନେ ତମେ ଯେନ୍ତା କରମି ବେଲେ ବି ତାନେ ଭିଡିଓକେ ତମେ ଏନ୍ତା ହିସାବେ ଏଡିଟିଂ କରିପାରବ ଇନ। ଆଉ ତାପରେ ତମକେ ଦେଖଉଛେଁ ଇନ ମନେକର ଭିଡିଓ ତାମାନେ ଇନ ତମକେ ଲାଗୁଛେ କି ତାନେ ଇନ ଟିକେ ସ୍ପିଡ୍ ହେବାର କଥା ହେଲା। ତ ତମେ ତାନେ ଇନ ଦେଖ ଅପସନ୍ ଅଛେ ତଲେ, ଇନ ସ୍କ୍ରଲ୍ କରବ, ସ୍ପିଡ୍ର ଅପସନ୍ ଅଛେ ହେଲା, ସ୍ପିଡ୍ର ଅପସନ୍ ଅଛେ। ବସ୍, ବସ୍, ବସ୍। ତମକେ ତାମାନେ ଯେତେ ସ୍ପିଡ୍ କରବାର ଅଛେ, ହେନ ଆରାମସେ ସ୍ପିଡ୍ କରବା। ଦେଖଲ, ଇହାଦେ ମୁଇଁ 2x speed କଲି ହେଲା, ତ କେନ୍ତା ଶୁଭୁଛେ, ତାନେ କେନ୍ତା ଭିଡିଓ ଚଲୁଛେ ଦେଖ। आजा तुझे आसमान में ले चलूं, चांद को उसकी औकात दिखा। ତ ଗାଇସ୍, ଯେନ୍ତା ଦେଖିପାରଲ, ନର୍ମାଲ୍ କରିଦେମା ହେଲା। ବସ୍। ତ ଏନ୍ତା କରିପାରବ। ଆଉ ତାପରେ ଆଉ ବି ତମକେ ବହୁତ ଜିନିଷ୍ ଦେଖଉଛେଁ ରହ। ତାପରେ ଦେଖ, ଇନ ତାନେ ଗୁଟେ ଅପସନ୍‌ଟେ ଅଛେ ହେଲା, ଫ୍ରିଜ୍ ଯେନ୍ କରସନ୍ ଲୋକେ, ଇଟା ଫ୍ରିଜ୍‌କେ ଜାଁକଲ ଇନ, ଏତ୍କି ତାମାନେ ଇଟା, ଏତ୍କି ତାନେ ଇଟା ଫ୍ରିଜ୍ ଯିବା ହେଲା। ଦେଖ, ଇନ ତାପରେ ଫ୍ରିଜ୍ ହେଇଗଲା। ଇନ ତାପରେ ତମେ କି ଫ୍ରେମ୍ ମାରବ ହେଲା। ତମକେ ଯଦି ଇନ ତାନେ ଗୁଟେ ରିଏକ୍ସନ୍‌ଟେ ଅଛେ ହେଲା, ତମକେ ଯଦି ସଙ୍ଗ୍‌ଟି ଆଡ୍ କରବାର ଅଛେ ଇନ ହେଲା, ତ ହେଥିର୍ ଲାଗି ଇଟା ୟୁଜ୍ ହେସି। ତ ଇଟା ଫ୍ରିଜ୍ କରିଦେଲ, ଇନ୍ତା କରିଦେବ ହେଲା, ଏତ୍କି କରିଦେଲ। ତ ତାପରେ ଇଟା ଦେଖ, ପ୍ଲେ କଲେ କେନ୍ତା ହେବା ଦେଖ, ଇନ ରହିଯିବା ହେଲା। ତ ଇନ ତାନେ ତମେ ସଙ୍ଗ୍‌ଟେ ବି ଲଗେଇ ପାରବ ହେଲା। ତ ତାନେ ବହୁତ ବହୁତ ଇଜି ଏ। ତମେ ଯଦି ଖାଲି ତମର ଯଦି ଭିଡିଓ ଏଡିଟିଂ କରବାର ଅଛେ ନା, ତ ତାନେ VN app ତାନେ ଏକ ନମ୍ବର ଆପ୍ସ ହେଲା। ତମେ ତ ମସ୍ତ ଏଡିଟ୍ କରିପାରବ। ଆର୍ ତମକେ ଯଦି ଇ ସାଉଣ୍ଡ ଯଦି ଭଲ୍ ନାଇଁ ଲାଗ୍ବାର ହେଲା, ଇ ଯେନ୍ ଭିଡିଓ ଅଛେ, ଇତାର ଯଦି ସାଉଣ୍ଡ ଭଲ୍ ନାଇଁ ଲାଗ୍ବାର, ତ ତମକେ ସିମ୍ପଲ୍ କିଛି କରବାର ନାଇନ। ଇନ ଖାଲି ଦେଖ, ସାଉଣ୍ଡ ଅପସନ୍‌ଟେ ଅଛେ, ଇନକେ ଜାଁକବ, ଇଟା ସାଉଣ୍ଡ ଅନ୍ ହେଲା, ଇଟା ଅଫ୍ ହେଲା। ଆଉ ଗୁଟେ ଜିନିଷ୍ ଦେଖ, ଦେଖ, ତମେ ଇ ଭିଡିଓ ଅଛେ, ଇ ଭିଡିଓରେ ତାମାନେ ତମକେ ଭଲ୍ୟୁମ୍ ଟିକେ କମ୍ ମେତାର୍ ଲାଗୁଛେ ହେଲା, କମ୍ ମେତାର୍ ଲାଗୁଛେ ବେଲେ ଇନକେ ଟଚ୍ କରବ। ଆଉ ତାପରେ ଇଟା ଗଲ ଇନକେ, ଇନ ତାନେ ଦେଖ, ଭଲ୍ୟୁମ୍‌ର ସାଉଣ୍ଡ ବି ବଢ଼ବା ହେଲା, ତାନେ ଭଲ୍ୟୁମ୍‌ର ସାଉଣ୍ଡ ବି ବଢ଼େଇ ପାରବ, କମ୍ ବି କରିପାରବ ହେଲା। ଆଉ ତାପରେ ଦେଖ, ଇନ ଆଉ ଗୁଟେ ଜିନିଷ୍ ଦେଖଉଛେଁ ତମକେ। ତାମାନେ ଇଟା ଇନ ଅଛେ, ଇନ ତାନେ ତମେ କ୍ରପ୍ ବି କରିପାରବ ଭିଡିଓକେ। ତମେ ଯଦି ଦେଖ, ଭିଡିଓ ତାମାନେ ଦେଖ, ଅଧା ତାନେ ଡିସପ୍ଲେ ତାନେ ଅଲଗା ଅତକା ବି ତାନେ ପଲେଇ ଆସିଲା, ତ ତମକେ ଯଦି ଏତ୍କି ତାନେ ଭିଡିଓ ଦେଖାବାର ଅଛେ ହେଲା, ଏତ୍କି ତାନେ ଦେଖାବାର ଅଛେ ହେଲା, ତ ଏନ୍ତା ମାରବ, ସେଭ୍ ମାରବ ଏଟା ହେଲା, ତ ଏତ୍କି ଭିଡିଓ ଆଇବା ହେଲା। ତ ତାନେ ବହୁତ ବହୁତ ଇଜି ଏ। ତ ତମେ ଖାଲି ଯଦି କିନି ପିରେ ଖାଲି ଯଦି ଭିଡିଓ ବନାବାର ଶିଖିଗଲ କିନି, ତମର ବ୍ଲଗ୍ ଫ୍ଲଗ୍ ତମେ ତାନେ ଜାଣ ତାପରେ ବନାମି ବେଲେ କିନି ବହୁତ ଇଜି ଏ ତାମାନେ। ତ ଆଉ ଗୁଟେ ଜିନିଷ୍ ଗାଇସ୍, ମୁଇଁ ତାନେ ଭୁଲି ଯାଇଥିଲି। ତ ତମେ ଏଟା ତ ଭିଡିଓ ତ ଏଡିଟିଂ କରିଦେଲ ହେଲା, ତାପରେ ସେଭ୍ କେନ୍ତି ମାରବ ଦେଖ ବତଉଛେଁ। ତମକେ ତାମାନେ ଯେନ୍ ସାଇଜ୍‌ରେ ତାମାନେ ଏଡିଟିଂ କରବାର ଥିଲା, ପହଲା ତ ଇନ ଦେଖ ସାଇଜ୍ ବି ଅଛେ ବହୁତ ହେଲା। ତମେ ଏଟା ଅରିଜିନାଲ୍‌ରେ ଅଛେ, ଯଦି ଇନଷ୍ଟାରେ ତାନେ କରବ 1:1, ୟୁଟ୍ୟୁବ୍‌ର କରବ ବେଲେ 16:9, ତାନେ ତମେ ଯେନ୍ତା କରମି ବେଲେ ହେନ୍ତା ହେବା ହେଲା। ତ ଇନ ପହଲା ସିଲେକ୍ଟ କରବ, ଆର୍ ତାପରେ ତାନେ ତମେ ଇନକେ ଦେଖ, ତରା ଆଡ଼େ ଗୁଟେ ଇଟା ଅଛେ, ତ ଇନକେ ଯାଇକରି କ୍ଲିକ୍ କରବ ହେଲା। ତାପରେ ଇନ ଅଛେ ରେଜୁଲେସନ୍ ଅଛେ ହେଲା। ତ ତମେ ତାନେ ଯେତେ ତାନେ ତମକେ ଯେତେ HD ବାଲା ଦରକାର ହେ ହିସାବେ କରବ। ଆଉ ଇନ ତାନେ ଦେଖିପାରୁଥିବ, ଇନ ତଲେ ବତଉଛେ ବି ତାନେ କେତେ MB, ତାନେ ଫାଇଲ୍‌ର ତାନେ କେତେ MB ଅଛେ ହେଲା। ତ ତାପରେ ଇନ ଏକ୍ସପୋର୍ଟ ମାରବ, ତାପରେ ହେଇଯିବା। ତାନେ 4-5 ମିନିଟ୍ ଲାଗ୍ବା ଏତ୍କି ହିଆ, ତାପରେ ହେଇଯିବା। ଯେନ୍ତା କି ଦେଖୁଥ, ତାନେ କେତେ ସ୍ପିଡ୍ ହଉଛେ ଦେଖ। ଦେଖ, ହେଇଗଲା ଡନ୍। ତାପରେ ଗ୍ୟାଲେରୀ ଟିକେ ପଲେଇ ଯାଇଥିବ ହେଲା। ତାପରେ ତମେ ଏଟା ଦେଖିପାରବ ଆରାମସେ। ଏତ୍କି। ତାପରେ ତ ଆଉ ବି ବହୁତ ଫିଚର୍ସ ଅଛେ, ବାକି ମୁଇଁ ତମକେ ଯଦି ସବୁ ବତାମି ବେଲେ ଇହାଦେ ବେଲ୍ ବୁଡ଼ିଯିବା। ତ ଆଜିର ଲାଗି ଏତ୍କି ହେ। ତ ଯଦି ଭିଡିଓ ପସନ୍ଦ ଲାଗଲା ବେଲେ ଲାଇକ୍ କରବ, ଆର୍ ଯଦି ଏନ୍ତା ଭିଡିଓ ତମେ ଦେଖବାର୍ କେ ଚାହୁଁଛ ତ କମେଣ୍ଟ କରବ ହେଲା। ତ thank you so much for watching my video.